Guys, good morning everyone. କେନ୍ତା ଅଛନ୍ ସମସ୍ତେ? ନିହାତି ଭଲ୍ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଜି ମୁଇଁ ଆମର୍ ଗାଁକେ ପଲେଇ ଆସିଛେଁ। ଆଉ ଦେଖୁନ୍, ମୁଇଁ ବର୍ତ୍ତମାନ ଆମର୍ ବାର୍କେ ଯାଉଛେଁ ମୁଇଁ। ଆମର୍ ବାରି କାଣା ହେଇଛେ ଆପଣଙ୍କୁ ଦେଖାମି। ଆଉ ମୁଇଁ ହାତେ ଟଙ୍ଗିଆଟେ ଅଛେ ବି, ଦେଖୁନ୍। ମନ୍ଦାର ଗଛ୍ ତିନିଟା ଜଗାବାର୍ ଲାଗି ଯାଉଛେଁ। ତ ଚାଲୁନ୍ ଦେଖମା ଆମର୍ ବାରିରେ କାଣା କାଣା ଜଗା ହେଇଛେ, କେନ୍ତା ସବୁ। ଦେଖୁନ୍, ଇ ବାଟେ ଆମର୍ ବାର୍କେ ଯାଏସୁଁ ଆମେ। ଏଟା ଆମ୍ ଗଛଟେ, ଇତାର୍ ନାଁ ହଉଛେ ମାକଡ଼ ମୁଡ଼ିଆ। ବହୁତ ବଡ଼ ବଡ଼ ଆମ୍ ଫଲସି, ଗୋଲ ଗୋଲଟା। ଦର ଦର ଖାଇଲେ ଟେର୍ ଲାଗ୍ସି, ବାସିଟା ଖାଇଲେ ବହୁତ ମଧୁର ଏ। ଆଉ ଗୁଟେ ଆମ୍ ଗଛ ଅଛେ, ଦେଖୁନ୍, ଇଟା ଚେପ୍ଟି ଇତାର୍ ନାଁ। ଇଟା ସବୁ ଯାକ ଲେତି ଆମ୍ ସବୁ ଚେପ୍ଟାଟା, ହେଥିର୍ଲାଗି ଇତାକେ ଚେପ୍ଟି ବୋଲସନ୍। ଦେଖୁନ୍। ଆମର୍ ଭୂମି ଆଉଛେ ଦେଖ। ହାତ୍ ଟିକେ ହଲେଇ ଦେ ଭୂମି, ହାତ୍ ଟିକେ ହଲେଇ ଦେ, ହାତ୍ ଟିକେ ହଲେଇ ଦେ। ଇଟା ଦେଖୁନ୍, ଇଟା ଆମର୍ ବାଏର୍, ରାହାଡ଼ି ଗଛ୍ ଲାଗିଛେ ଦେଖୁନ୍। ଇଟା ଜଉ କି କାଁ ଗୁଟେ ହେଇଗଲାନ ଗଛେ। ସାର୍ ଉଷ ଟିକେ ଦେଲେ ଯାଇକରି। ଦେଖୁନ୍, ଇଟା ଆମର୍ ବାଏର୍। ଏ କାଁ ଜଗା ହେଇଛେ ବୋ? ଲେମ୍ବୁ ହେଟା। ଲେମ୍ବୁ ଗଛ ଜଗା ହେଇଛେ ଏଇଟା। ହଁ। ଏ ଶାଗ୍ ଇଟା ଉଠଲାନ କିରା, କି ଖାଇଲନ ଇଟା? ନାଇଁ ବଢ଼ବାର୍, ଲାଲ୍ ଶାଗ୍ ନାଇଁ ବଢ଼ବାର୍ ଇଟା। ଇଟା ମକା ଦିଆ ହେଇଛେ ଇଟା, ମକା, ନଲତା ଶାଗ୍। ନଲତା ଗଛ୍ ଇଟା। ମକା ଗଛ୍ ଇଟା। ଇଟା ଭେଡ଼ି ଗଛ୍। ଦେଖୁନ୍, ସବୁ ଲାଗିଛେ ଏଟା। ଏ ସବୁ ଜହ୍ନି ଡୁଡ଼କା ଜଗା ହେଇଛେ, ନୁହେଁ ବଢ଼େ। ଏ ପୁଆଲ୍ ଗୁଡ୍ଡା ଆମର୍। ଛତି ଛୁଟା ଫୁଟବା କାଏଁ ବୋଲୁଛୁଁ ଯେ ନାଇଁ ଫୁଟବାର୍। ଏ ଦେଖୁନ୍ କାକରୋ ହେଇଛେ, କଙ୍କରୋ। କଙ୍କରୋ ଦେଖୁନ୍ କେନ୍ତା ହେଇଛେ, ଗୁଟେ ଡିର୍ ଥି କେନ୍ତା ବଢ଼ିଆ ଫଲିଛେ ଏଇଟା। ଏ ଗୋଟେ ଦେଖୁନ୍। ବୁନ୍ଧେ ବି ଫଲିଛେ ଦେଖୁନ୍। ଟିଭି ଲଗେଇଦେ ବୋଲି ଲଗେଇଦେଲି। ନାଇଁ ରୁହେ ବୋଇଲା। ଆଇଲା ଫୋନ୍। ହେ, ଆମର୍ ନନ ଆଦି, ଆମର୍ ନନ। ଇଟା ଶାଗ୍ ଏନ୍ତା ହେଇଛେ ଇଟା। ଆମର୍ ବାଏର୍ କାଁ ଜଗା ହେଇଛେ ଯେ ରାହାଡ଼୍ ପୁରା ଏକଦମ୍ ଅଧା ଏକଡ଼ ପୁରା ରାହାଡ଼୍ ଜଗା ହେଇଛେ। ଆଉ ଏଟା ଟିକେ ଟିକେ ଭେଣ୍ଡି, ମକା ଦିଆ ହେଇଛେ। ତ ଏତ୍କି ରଖ୍ମା, ବାଏ।